ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ଶମ୍ପା ରାୟ। ଜୁହାର, ପହଲା ମୁଖିଆ ଖବର। ସମୃଦ୍ଧ ଓଡ଼ିଶା ଲାଗି ସଫା ସହର ଆଉ ସୁରକ୍ଷିତ ପରିବେଶ ଦିଗେ କାମ କରୁଥିବା ଲୋକର ସୁରକ୍ଷିତ ଜୀବନ ଅପରିହାର୍ଯ୍ୟ, କହେଲେ ମୁଖ୍ୟମନ୍ତ୍ରୀ। ଅଗଷ୍ଟ ମାସର 4 ନମ୍ବର ଶନିବାରକେ ଗରିମା ଦିବସ ଭାବେ ପାଲନ କରବାର୍ ଲାଗି ହେଲା ଘୋଷଣା। 4 ବଛରନୁ କମ୍ ବୟସର ଛୁଆମାନଙ୍କର ଲାଗି ହାଇଡ୍ରୋକ୍ଲୋରାଇଡ୍ ମିଶ୍ରଣ ଯୁକ୍ତ ଦୁଇଟା ଔଷଧ ଉପରେ କଟକଣା ଜାରି କଲେ କେନ୍ଦ୍ର ସରକାର। ଭୁବନେଶ୍ୱରନ ଚାଲିଛେ ବିଶ୍ୱ athletics continental tour silver meet. ଆଉର୍ ବଙ୍ଗୋପସାଗରନ ସକ୍ରିୟ ଘୂର୍ଣ୍ଣିବଳୟର ପ୍ରଭାବ ଥି 21ଟା ଜିଲ୍ଲାନ ବର୍ଷାର ସମ୍ଭାବନା। ଏଥର ପୂରା ଖବର। ସଫାଇ କର୍ମଚାରୀମାନଙ୍କର ସୁରକ୍ଷା, ସମ୍ମାନ ଆର୍ ମାନବିକ ମର୍ଯ୍ୟାଦା ଯେନ୍ତା ମିଲବା, ସେଟାକେ ସୁନିଶ୍ଚିତ କରବାରଟା ସରକାରଙ୍କର ମୁଖ୍ୟ ଲକ୍ଷ୍ୟ ଆଏ ବୋଲି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ କହିଛନ୍। ଭୁବନେଶ୍ୱରର ଲୋକସେବା ଭବନନ କନଭେନସନ ସେଣ୍ଟରନ ଗରିମା 2 ନମ୍ବର ଜାତୀୟ କର୍ମଶାଳାର ଉଦ୍ଘାଟନ କରିକରି ମୁଖ୍ୟମନ୍ତ୍ରୀ କହିଛନ୍, ସଫେଇ କାମ ଥି କାହାରି ଜୀବନ ଯେନ୍ତା ନାଇଁ ଯାଏ, ସେଥିର୍ଲାଗି ସରକାର ପୂରା ଜୋର ଦଉଛନ୍। ସ୍ୱଚ୍ଛ ଭାରତର ଅସଲ ଅର୍ଥ ହେଉଛେ ସଫେଇ କାମ ଥି ଲାଗିଥିବାର ସବୁ ଲୁକ୍କୁ ସମ୍ମାନ ଦେବାରଟା ବୋଲି ମୁଖ୍ୟମନ୍ତ୍ରୀ କହିଛନ୍। ସ୍ୱଚ୍ଛତା ଏକ ସରକାରୀ ବିଷୟରୁ ସାମାଜିକ ଦାୟିତ୍ୱରେ ତାକୁ କିଭଳି ଭାବରେ ଆଗାମୀ ଦିନରେ ପରିଣତ କରାଯିବ, ଆଉ ଏହା ଏକ ଯୋଜନାରୁ ଜନ ଆନ୍ଦୋଳନ ହେଲା, ଭାବନା ତିଆରି ହେଲା ଏବଂ ଏହା ଏକ ସରକାରୀ ଲକ୍ଷ୍ୟରୁ ଜାତୀୟ ସଂକଳ୍ପର ରୂପ ନେଲା। ସ୍ୱଚ୍ଛ ଭାରତ ଏକ ଶୌଚାଳୟ ନିର୍ମାଣର ଏକ କାର୍ଯ୍ୟ ନୁହେଁ, ଏହା ଭାରତର ମାନସିକତା ବଦଳାଇବାର ଏକ ପ୍ରୟାସ ଥିଲା। ଗୃହ ନିର୍ମାଣ ଆଉ ନଗର ଉନ୍ନୟନ ମନ୍ତ୍ରୀ କୃଷ୍ଣଚନ୍ଦ୍ର ମହାପାତ୍ର କହିଛନ୍, ସହରକେ ସଫା ସୁତରା ଆର୍ ସୁସ୍ଥ ରଖବାର୍ ଥି ସଫେଇ କର୍ମଚାରୀମାନଙ୍କର ଅବଦାନ ବହୁତ ଆଏ। ସେମାନେ ହେଉଛନ୍ ଆମର୍ ସହରର ଝନେ ଝନେ ନୀରବ ସୈନିକ। 35ଟା ଗରିମା ଗୃହ ଜରିଏ 896 ଝନକୁ ସିୱରେଜ୍ ଏଣ୍ଟ୍ରି ପ୍ରଫେସନାଲ କରାଯାଇଛି। ସଫେଇ କାମ ଥି ବିପଦ ଶୂନ୍ୟ କରବାରଟା ସରକାରଙ୍କର ଲକ୍ଷ୍ୟ ବୋଲି ମନ୍ତ୍ରୀ ଶ୍ରୀ ପାତ୍ର କହିଛନ୍। କାର୍ଯ୍ୟକ୍ରମ ଥି ମୁଖ୍ୟ ଶାସନ ସଚିବ ଅନୁ ଗର୍ଗ ଯୋଗ ଦେଇକରି କହିଛନ୍, ସ୍ୱଚ୍ଛ ସହର ଗଢ଼ବାର୍ ସହିତ ଓଡ଼ିଶାକେ ଆଗେଇ ନେବାର୍ ଥି ସ୍ୱେଚ୍ଛାସେବୀମାନଙ୍କର ଭୂମିକା ବହୁତ ପ୍ରଶଂସନୀୟ ଆଏ। ଆଏବା ଦିନେ ଗରିମା ସ୍ୱେଚ୍ଛାସେବୀମାନଙ୍କୁ ଗାଁମାନକେ ନିୟୋଜିତ କରାଯିବା। 2047 ବିକଶିତ ଭାରତ ଆରୁ 2036 ସମୃଦ୍ଧ ଓଡ଼ିଶାର ଲକ୍ଷ୍ୟ ପୂରଣ କରବାର୍ ଲାଗି ସମସ୍ତଙ୍କୁ ମିଳିମିଶି କାମ କରବାର୍କେ ପଡ଼ବା ବୋଲି ଶ୍ରୀମତୀ ଗର୍ଗ କହିଛନ୍। ମିଶନ ଜିରୋ ଶୀର୍ଷକ ଜାତୀୟ କର୍ମଶାଳା ଥି ଗୃହ ନିର୍ମାଣ ଆଉ ନଗର ଉନ୍ନୟନ ବିଭାଗର ଅଧିକାରୀମାନେ ଯୋଗ ଦେଇକରି ଭିନ୍ ଭିନ୍ ଦିଗ୍ ଉପରେ ଆଲୋଚନା କରିଥିଲେ। ଇ ଅବସରେ ହେଇଥିବାର ଗରିମା ପ୍ରଦର୍ଶନୀକେ ମୁଖ୍ୟମନ୍ତ୍ରୀ ଉଦ୍ଘାଟନ କରିକରି ବୁଲି ଦେଖିଥିଲେ। 4 ବଛରନୁ କମ୍ ବୟସର ଛୁଆମାନଙ୍କର ଲାଗି କେତେଟା ସ୍ୱତନ୍ତ୍ର ଡୋଜ୍ ମିଶ୍ରିତ ଔଷଧ ଉତ୍ପାଦନ, ବିକ୍ରି ଆଉ ଯୋଗାଣ ଉପରେ ସରକାର କଟକଣା ଲଗେଇଛନ୍। ସ୍ୱାସ୍ଥ୍ୟ ମନ୍ତ୍ରଣାଳୟ ତରଫୁ ବାହାରିଥିବାର ବିଜ୍ଞପ୍ତି ଅନୁସାରେ କ୍ଲୋରାଫେନିରାମାଇନ୍ ମାଲିଏଟ୍ ଆର୍ ଫେନାଇଲଏଫ୍ରିନ୍ ହାଇଡ୍ରୋକ୍ଲୋରାଇଡ୍ ମିଶିଥିବାର ଔଷଧ ଇଥି ସାମିଲ ଅଛେ। ଛୁଆମାନଙ୍କର ସ୍ୱାସ୍ଥ୍ୟ ଆର୍ ସୁରକ୍ଷାକେ ନଜର ଥି ରଖିକରି ନିଷ୍ପତ୍ତି ନିଆଯାଇଛି ବୋଲି ମନ୍ତ୍ରଣାଳୟ ତରଫୁ ସ୍ପଷ୍ଟ କରାଯାଇଛି। ଇତାର ସହିତେ ଔଷଧ ତିଆର କରୁଥିବାର କମ୍ପାନୀମାନକୁ ଔଷଧ ପ୍ୟାକେଟ୍ ଉପରେ ନିର୍ଦ୍ଦିଷ୍ଟ ଡୋଜ୍ ମିଶ୍ରଣ 4 ବଛରନୁ କମ୍ ବୟସର ପିଲାମାନକୁ ଦିଆ ନାଇଁ ଯାଏ ବୋଲି ପ୍ରଚାରମୂଳକ ସୂଚନା ଦେବାର୍କେ କୁହାଯାଇଛି। ଗଲା ଜୁନ୍ ମାସେ ମନ୍ତ୍ରଣାଳୟ ତରଫୁ ସାରା ଦେଶେ 16ଟା ଭାରି ଡୋଜ୍ ମିଶ୍ରିତ ଔଷଧର ତିଆରି, ବିକ୍ରି ଆଉ ଯୋଗାଣ ଉପରେ ନିଷେଧାଦେଶ ଜାରି କରାଯାଇଥିଲା। ବିଶେଷଜ୍ଞ କମିଟି ଆଉ ଔଷଧ ବୈଷୟିକ ପରାମର୍ଶଦାତା ବୋର୍ଡର ସୁପାରିଶ ଅନୁସାରେ ଏହି ନିଷ୍ପତ୍ତି ନିଆଯାଇଛି ବୋଲି ମନ୍ତ୍ରଣାଳୟ କହିଛି। ରାଷ୍ଟ୍ରପତି ଦ୍ରୌପଦୀ ମୁର୍ମୁ ଆଏବା ମାସ 5 ତାରିଖ ଗୁରୁ ଦିବସ ଅବସରେ ନୂଆଦିଲ୍ଲୀର ବିଜ୍ଞାନ ଭବନନ ଜାତୀୟ ଶିକ୍ଷକ ପୁରସ୍କାର 2026 ପ୍ରଦାନ କରବେ। ଇଥିଲାଗି ଓଡ଼ିଶାର ଜଗତସିଂହପୁର ଜିଲ୍ଲା ଆଳି ପିଙ୍ଗଳ ସରକାରୀ ଉଚ୍ଚ ବିଦ୍ୟାଳୟର ଶିକ୍ଷକ ପଦରାଜ ଉମାକାନ୍ତ ନାୟକ ମନୋନୀତ ହେଇଛନ୍। ସ୍କୁଲ ଶିକ୍ଷା ଆର୍ ସାକ୍ଷରତା କ୍ଷେତ୍ର ଥି ଉଲ୍ଲେଖନୀୟ ଅବଦାନ ଲାଗି ତାଙ୍କୁ ଇ ସମ୍ମାନ ଦିଆଯାଇଛି। କେନ୍ଦ୍ରୀୟ ବିଦ୍ୟାଳୟ ସଂଗଠନ, ନବୋଦୟ ବିଦ୍ୟାଳୟ ସମିତି, ସୈନିକ ସ୍କୁଲ, ଆଦର୍ଶ ଜନଜାତି ସ୍କୁଲ ଆର୍ ପ୍ରଧାନମନ୍ତ୍ରୀ ଶ୍ରୀ ସ୍କୁଲ ବାଗିର ଅନୁଷ୍ଠାନର 48 ଜଣ ଶିକ୍ଷକ ଚଲତି ବଛର ଇ ସମ୍ମାନ ଥି ସମ୍ମାନିତ ହେବେ। ପୁରୀ ଶ୍ରୀମନ୍ଦିରନ ଭିନ୍ ଭିନ୍ ପର୍ବପର୍ବାଣୀକେ ନଜର ଥି ରଖିକରି ଆଏବା 31 ଆର୍ ଆଏବା ମାସ 1 ତାରିଖ ଦିନ ରତ୍ନ ଭଣ୍ଡାରର ଗଣତି ମଣତି କରାଯିବା ବୋଲି ନିଷ୍ପତ୍ତି ନିଆଯାଇଛି। ରାଜ୍ୟ ସରକାରଙ୍କର ତରଫୁ ଅନୁମୋଦିତ ବ୍ୟବସ୍ଥାବଳୀ ଅନୁସାରେ ଇ ଗଣତି ମଣତି ହେବା ବୋଲି ଶ୍ରୀମନ୍ଦିର ମୁଖ୍ୟ ପ୍ରଶାସକ ଡକ୍ଟର ଅରବିନ୍ଦ ପାଢ଼ୀ ସୂଚନା ଦେଇଛନ୍। ଖରିଫ ଧାନ ବିକବାର୍ ଲାଗି ଏବ୍ ତକ୍ 7 ଲାଖ୍ନୁ ଅଧିକା ଚାଷୀ ନାଁ ପଞ୍ଜୀକରଣ କରିଛନ୍ ବୋଲି ଖାଦ୍ୟ ଯୋଗାଣ ଆଉ ଖାଉଟି କଲ୍ୟାଣ ମନ୍ତ୍ରୀ କୃଷ୍ଣଚନ୍ଦ୍ର ପାତ୍ର କହିଛନ୍। ନାଁ ପଞ୍ଜୀକରଣ କାମକେ ସହଜ କରାଯାଇଥିବାର ଲାଗି ଚାଷୀମାନେ ପୂରା ସରଲ ଆର୍ ସହଜ ଥି ନିଜର ନାଁ ପଞ୍ଜୀକରଣ କରିପାରୁଛନ୍। ଗଲାକାଲି ଦିନେକେ 1,20,000 ଚାଷୀ ନାଁ ପଞ୍ଜୀକରଣ କରିଛନ୍। ଦରକାରୀ କାଗଜପତର ନେଇକରି ପ୍ୟାକ୍ସ ଆର୍ ଲ୍ୟାମ୍ପସନ ଆଏବା 31 ତାରିଖ ଭିତରେ ଚାଷୀମାନଙ୍କୁ ନାଁ ପଞ୍ଜୀକରଣ କରବାର୍ ଲାଗି ମନ୍ତ୍ରୀ ପରାମର୍ଶ ଦେଇଛନ୍। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ଭୁବନେଶ୍ୱର କଳିଙ୍ଗ ଷ୍ଟାଡିୟମନ ଆଏଜ୍ ବିଶ୍ୱ ଆଥଲେଟିକ୍ସ କଣ୍ଟିନେଣ୍ଟାଲ ଟୁର୍ ସିଲଭର ମିଟ୍ ଜାରି ରହିଛେ। ପ୍ରତିଯୋଗିତାଥି 26ଟା ଦେଶନୁ ପାଖାପାଖି 198 ଜନ୍ ପ୍ରତିଷ୍ଠିତ ଆଥଲେଟ୍ ଭାଗ ନଉଛନ୍। ଆଏଜ୍ ସଞ୍ଜବେଲେ ଆନୁଷ୍ଠାନିକ ଭାବେ ଇ ପ୍ରତିଯୋଗିତାର ବିଜେତାମାନକୁ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ପୁରସ୍କାର ଦେବେ। ଇଥି 12ଟା ଏସୀୟ ଦେଶର 143 ଜନ୍ ଶ୍ରେଷ୍ଠ ଖେଳାଳି ସାମିଲ ହେଇଛନ୍। ମୁଖ୍ୟ ଅନ୍ତର୍ଜାତୀୟ ଦଲମାନକର ଭିତରେ ଶ୍ରୀଲଙ୍କାର 24, ଦକ୍ଷିଣ ଆଫ୍ରିକାର 17 ଆର୍ ବ୍ରାଜିଲର 11 ଜନ୍ ପ୍ରତିଯୋଗୀ ଭାଗ ନଉଛନ୍। ପ୍ରତିଯୋଗିତାଥି ଓଡ଼ିଶାର କ୍ରୀଡ଼ାବିତ୍ ଅନିମେଷ କୁଜୁର, ସ୍ୱାଧୀନ କୁମାର ମାଝୀ, କିଶୋର ଜେନା, ବାପି ହାଁସଦା, ଶ୍ରାବଣୀ ନନ୍ଦ ଆଉ ପ୍ରଜ୍ଞା ପ୍ରଶାନ୍ତି ସାହୁ ଭାଗ ନେଇଛନ୍। ଗଲା ବଛରର ସଫଳ ବ୍ରୋଞ୍ଜ ସ୍ତରୀୟ ପ୍ରତିଯୋଗିତା ଉତରୁ ସିଲଭର ସ୍ତରୀୟ ପ୍ରତିଯୋଗିତା ଆୟୋଜନ କରାଯାଉଛି। ଇ ଦିନକିଆ ପ୍ରତିଯୋଗିତାଥି ପୁରୁଷ ଆଉ ମହିଳାଙ୍କର ଲାଗି ସମାନ ଭାବେ 18ଟା ଇଭେଣ୍ଟ ରହିଛି। 2028 ମସିହାଥି କଳିଙ୍ଗ ଷ୍ଟାଡିୟମନ ହେବାରକେ ଥିବାର ବିଶ୍ୱ ଆଥଲେଟିକ୍ସ ଇଣ୍ଡୋର ଚାମ୍ପିୟନସିପ୍ ଆଉ ଏସୀୟ ଇଣ୍ଡୋର ଆଥଲେଟିକ୍ସ ଚାମ୍ପିୟନସିପ୍ ଲାଗି ଇଟା ଗୁଟେ ବଡ଼ ପ୍ରସ୍ତୁତି ଆଏ। ସବିଶେଷ ସୂଚନା ଅନୁସାରେ ଓଡ଼ିଆ ଧାବିକା ଶ୍ରାବଣୀ ନନ୍ଦ ମହିଳା 100 ମିଟର, ଲିଲି ଦାସ 1500 ମିଟର ଦୌଡ଼ଥି ରୌପ୍ୟ ପଦକ ହାସଲ କରିଛନ୍। ବନ୍ୟା ଉତ୍ତରର ସ୍ୱାସ୍ଥ୍ୟ ସେବା ବ୍ୟବସ୍ଥାକେ ମଜବୁତ କରବାର ସହିତେ ପ୍ରଭାବିତ ଇଲାକାନ ସ୍ୱାସ୍ଥ୍ୟର ସ୍ଥିତି ଉପରେ ଲଗାତାର ନଜର ରଖବାର ଆଉ ଦରକାରୀ ସାହାଯ୍ୟ ସୁନିଶ୍ଚିତ କରବାର ଲାଗି ସ୍ୱାସ୍ଥ୍ୟ ବିଭାଗର ବରିଷ୍ଠ ଅଫିସରମାନକୁ ପ୍ରଭାବିତ ଜିଲ୍ଲାମାନକେ ପଠାଯାଇଛି। ସେମାନେ ପ୍ରଭାବିତ ଜାଗାମାନକେ ଯାଇକରି ସ୍ଥିତିର ଅନୁଧ୍ୟାନ କରବାର ସହିତେ ଭିନ୍ ଭିନ୍ ବିଭାଗ ସାଙ୍ଗେ ସମନ୍ୱୟ ରଖିକରି ପଦକ୍ଷେପ ନେବେ। ମୁଖ୍ୟ ଶାସନ ସଚିବ ଅନୁ ଗର୍ଗ କହିଛନ୍, ବେଶୀ ଦିନ ରହିଥିବାର ବନ୍ୟା ଉତ୍ତରୁ ପ୍ରଭାବିତ ଇଲାକାମାନକେ ଯେନ୍ତା କେନ୍ସି ପ୍ରକାରର ମହାମାରୀ କି ରୋଗ ବେମାର ନାଇଁ ବାହାରିବା, ସେଥିର୍ ଲାଗି ସ୍ୱାସ୍ଥ୍ୟ ବିଭାଗ ସଚେତନ ରହିବାର ସହିତେ ତାକେ ଅଟକାବାର ଲାଗି ପଦକ୍ଷେପ ନେଇଛନ୍। ବଏଡ୍ ପାଏନ୍ କମବାର ଉତ୍ତରୁ ରାସ୍ତାଘାଟ ଆର୍ ସର୍ବସାଧାରଣ ଜାଗାମାନକୁ ପୂରାପୂରି ସଫା କରବାର ସହିତେ ଜୀବାଣୁ ମୁକ୍ତ କରବାର ଲାଗି ପଦକ୍ଷେପ ନିଆଯିବା। କୁଆଁ, ନଲକୁଆଁ ବାଗିର୍ ପିଇବାର ପାଏନ୍ ଥିବାର ଜାଗାମାନକେ ସଫାସୁତରା ଆର୍ ବିଶୋଧନ କରାଯିବା। ରାଜ୍ୟ ସରକାର ପୂରା ପ୍ରତିବଦ୍ଧତାର ସହିତେ କାମ କରୁଛନ୍ ବୋଲି ଶ୍ରୀମତୀ ଗର୍ଗ କହିଛନ୍। କନ୍ଧମାଳ ସାଂସଦ ସୁକାନ୍ତ ପାଣିଗ୍ରାହୀ ଆଏଜ୍ ବୌଦ୍ଧ ଜିଲ୍ଲା ଗସ୍ତ କରିକରି ଭିନ୍ ଭିନ୍ ପ୍ରକଳ୍ପର ଶିଳାନ୍ୟାସ କରବାର ସହିତେ ବୈଠକଥି ଜିଲ୍ଲାର ଉନ୍ନୟନ କାମମାନକର ସମୀକ୍ଷା କରିଛନ୍। ବାଉଁଶୁଣୀ ଠାନେ ଥିବାର ମହାନଦୀ ସେତୁ ବୁଲି ଦେଖବାର ସହିତେ ଧାରିତ ସମୟାଥି କାମ ସାରବାରକେ ଅଧିକାରୀମାନକୁ ନିର୍ଦ୍ଦେଶ ଦେଇଥିଲେ। ଇତାର ଛଡ଼ା ଜହ୍ନାପଙ୍କ ଠାନେ ନୂଆ ମାର୍କେଟ କମ୍ପ୍ଲେକ୍ସ ଉଦ୍ଘାଟନ କରିକରି ଶିଶୁ ମନ୍ଦିରନ ଶ୍ରେଣୀଗୃହର ଶିଳାନ୍ୟାସ କରିଛନ୍। ବୌଦ୍ଧ ଜିଲ୍ଲାପାଳଙ୍କର କାର୍ଯ୍ୟାଳୟନ ଯୌତୁକ ନିରୋଧ ଆଇନ 1961 ବାବଦେ ଗୁଟେ ଦିନକିଆ ଜିଲ୍ଲାସ୍ତରୀୟ ପ୍ରଶିକ୍ଷଣ କାର୍ଯ୍ୟକ୍ରମ ହେଇଯାଇଛି। ଜିଲ୍ଲାପାଳ ବିଭୂତି ଭୂଷଣ ନାୟକଙ୍କର ସଭାପତିତ୍ୱଥି ହେଇଥିବାର କାର୍ଯ୍ୟକ୍ରମଥି ଯୌତୁକ ନିରୋଧ ଆଇନର ଅଲଗା ଅଲଗା ଦିଗ୍, ଆଇନଗତ ପ୍ରାବଧାନ, ଦଣ୍ଡବିଧାନ ଆର୍ ସମାଜଥି ଇତାର ସଠିକ ବ୍ୟବହାର ବାବଦେ ଆଲୋଚନା କରାଯାଇଥିଲା। ଗୃହ ନିର୍ମାଣ ଆଉ ନଗର ଉନ୍ନୟନ ବିଭାଗ ତରଫୁ ଭୁବନେଶ୍ୱର ଲୋକସେବା ଭବନର କନଭେନସନ ସେଣ୍ଟର ଠାନେ ଆଏବା କାଏଲ ପୌର ସଂସ୍ଥାମାନଙ୍କର ଲାଗି ଗୁଟେ ସାମଗ୍ରିକ ସମୀକ୍ଷା ଆଉ ଅନୁସ୍ଥାପନ କାର୍ଯ୍ୟକ୍ରମ ଓଡ଼ିଶା ଅର୍ବାନ କନକ୍ଲେଭ 2026 ହେବା। ଇଥି ବରିଷ୍ଠ ପ୍ରଶାସକ, ନଗର ଯୋଜନାକାରୀ, ପୌର ପ୍ରତିନିଧି ଆଉ ଯନ୍ତ୍ରୀମାନେ ଚାଲୁଥିବାର ଯୋଜନାମାନକର ସମୀକ୍ଷା, କ୍ଷେତ୍ରସ୍ତରୀୟ ସମସ୍ୟାମାନକର ଚିହ୍ନଟ ଆର୍ ରାଇଜେ ତୁର୍ତି ଆଉ ଏତକା ପ୍ରଭାବଶାଳୀ ସହରାଞ୍ଚଳ ରୂପାନ୍ତରଣ ଲାଗି ରଣନୈତିକ ପ୍ରାଥମିକତା ଥିର୍ କରବେ। କାର୍ଯ୍ୟକ୍ରମଥି ଗୃହ ନିର୍ମାଣ ଆଉ ନଗର ଉନ୍ନୟନ ମନ୍ତ୍ରୀ ଡକ୍ଟର କୃଷ୍ଣଚନ୍ଦ୍ର ମହାପାତ୍ର ଆଉ ଅତିରିକ୍ତ ମୁଖ୍ୟ ଶାସନ ସଚିବ ଉଷା ପାଢ଼ୀ ଯୋଗ ଦେବେ। ନୂଆପଡ଼ା ଜିଲ୍ଲା ଖଡ଼ିଆଲ ବ୍ଲକର ଖୁଦପେଜ ଗ୍ରାମ ପଞ୍ଚାୟତନ ଅମ୍ଳଜାନ ବ୍ୟାଙ୍କ ଉଦ୍ଘାଟିତ ହେଇଯାଇଛି। ଅମ୍ଳଜାନ ବ୍ୟାଙ୍କକେ ଜିଲ୍ଲାପାଳ ମଧୁସୂଦନ ଦାସ ଉଦ୍ଘାଟନ କରିକରି ନୂଆ ଉପେଥି ବିକଶିତ ପରିକଳ୍ପନା କରାଯାଇଛି ବୋଲି କହିଛନ୍। ଇ ଅମ୍ଳଜାନ ବ୍ୟାଙ୍କ 6 ଏକର ଜମିଥି 6000ନୁ ଏତକା ଫଲ୍ ଗଛ ଲଗାଯାଇକରି ଅମ୍ଳଜାନ ସୃଷ୍ଟି କରବାରକେ ଚେଷ୍ଟା କରାଯାଇଛି। ଆଏବା ଦିନେ ଇ ପ୍ରକଳ୍ପ ଗୁଟେ ପର୍ଯ୍ୟଟନର ମାନ୍ୟତା ପାଏବା। ଇତାର ସହିତେ ଗ୍ରାମ ପଞ୍ଚାୟତନ ବର୍ଜ୍ୟବସ୍ତୁ ପରିଚାଳନା କେନ୍ଦ୍ର, ସାପ୍ତାହିକ ବଜାର ଭିଲ୍ ଉଦ୍ଘାଟିତ ହେଇଛି। ପାଣିପାଗ। ପଶ୍ଚିମ କେନ୍ଦ୍ରୀୟ ଆଉ ଇତାର ଆଖରପାଖର ଉତ୍ତର ପଶ୍ଚିମ ବଙ୍ଗୋପସାଗର, ଉତ୍ତର ଆନ୍ଧ୍ରପ୍ରଦେଶ ଆଉ ଦକ୍ଷିଣ ଓଡ଼ିଶା ସମୁଦ୍ର ଖଣି ଇଲାକାନ ଗୁଟେ ଘୂର୍ଣ୍ଣିବଳୟ ସକ୍ରିୟ ଅଛେ। ଇଟା ଆଏବା 24 ଘଣ୍ଟା ଭିତରେ ଲଘୁଚାପଥି ବଦଲିବାର ସମ୍ଭାବନା ରହିଛେ। ଇତାର ପ୍ରଭାବଥି ରାଜ୍ୟର ଭିନ୍ ଭିନ୍ ଜାଗାମାନକେ ଜବର ବର୍ଷା ହେବାର ଆଶା ଅଛେ। ଆସୁଥିବାର 24 ଘଣ୍ଟା ଭିତରେ ବିଜଲି ଆର୍ ଘଡ଼ଘଡ଼ି ସାଙ୍ଗେ ବର୍ଷା ହେବାର ନେଇକରି 21ଟା ଜିଲ୍ଲାକେ ସତର୍କ ସୂଚନା ଜାରି କରାଯାଇଛି। ଶେଷେ ମୁଖିଆ ଖବର ଫେର୍ ଘାଏ। ସମୃଦ୍ଧ ଓଡ଼ିଶା ଲାଗି ସଫା ସହର ଆଉ ସୁରକ୍ଷିତ ପରିବେଶ ଦିଗେ କାମ କରୁଥିବା ଲୋକର ସୁରକ୍ଷିତ ଜୀବନ ଅପରିହାର୍ଯ୍ୟ, କହିଲେ ମୁଖ୍ୟମନ୍ତ୍ରୀ। ଅଗଷ୍ଟ ମାସର 4 ନମ୍ବର ଶନିବାରକେ ଗରିମା ଦିବସ ଭାବେ ପାଳନ କରବାର ଲାଗି ହେଲା ଘୋଷଣା। 4 ବଛରନୁ କମ୍ ବୟସର ଛୁଆମାନଙ୍କର ଲାଗି ହାଇଡ୍ରୋକ୍ଲୋରାଇଡ୍ ମିଶ୍ରଣ ଯୁକ୍ତ ଦୁଇଟା ଔଷ ଉପରେ କଟକଣା ଜାରି କଲା କେନ୍ଦ୍ର ସରକାର। ଆଉର୍ ବଙ୍ଗୋପସାଗରନ ସକ୍ରିୟ ଘୂର୍ଣ୍ଣିବଳର ପ୍ରଭାବ ଥି 21ଟା ଜିଲ୍ଲାନ ବର୍ଷାର ସମ୍ଭାବନା। ଆଜର ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।